ହେ ନନୀ, ଏ ମୋର୍ ଗେହ୍ଲେଇ ବନି ଲୋ, ମୋର୍ କସି ଜନି ଲୋ ବନି, କଥାଟେ କହୁଛେଁ ଶୁନ। ଏ ମୋର୍ ଗେହ୍ଲେଇ ବନି ଲୋ, ମୋର୍ କସି ଜନି ଲୋ ବନି, କଥାଟେ କହୁଛେଁ ମାନ। ଆର୍ ବଡ଼ା ଦୁଃଖ ଘରକର ବିଧି ବିଧାନ, ଆର୍ ବଡ଼ା ଦୁଃଖ ଘରକର ବିଧି ବିଧାନ। ମୋର୍ ଗେହ୍ଲେଇ ବନି ଲୋ, ମୋର୍ କସି ଜନି ଲୋ, ଏ ବନି, କଥାଟେ କହୁଛେଁ ଶୁନ। ଏନ୍ତା ନାଇଁ ହେବ। ଇ ଯୁବକ ଲୋକ୍ କାଁ ବୋଲବେ ଦେଖ ତ। ଇ ଦେଖ ରେ, ସେ ସୋନପୁର ବୌଦ୍ଧରୁ ଆସିଥିଲେ ସେ ଚୁନିବତୀ ମହିଳା ଦଣ୍ଡ ଯେ। ସେ ରାଧାନନ୍ଦ ଗୁଟେ ଉଦୁର ଛୁଆଟା କାଁ ବୋଲବେ। ଏ ନନୀ, ତମକେ ବନେଇ ଦେବା କାଁ ବୋଲୁଛେ। ଏ ମୋର୍ ଗେହ୍ଲେଇ ବନି ଲୋ, ମୋର୍ କସି ଜନି ଲୋ ବନି, କଥାଟେ କହୁଛେଁ ଶୁନ। ଏ ମୋର୍ ଗେହ୍ଲେଇ ବନି ଲୋ, ମୋର୍ କସି ଜନି ଲୋ ବନି, କଥାଟେ କହୁଛେଁ ମାନ। ଆର୍ ବଡ଼ା ଦୁଃଖ ଘରକର ବିଧି ବିଧାନ, ଆର୍ ବଡ଼ା ଦୁଃଖ ଘରକର ବିଧି ବିଧାନ। ମୋର୍ ଗେହ୍ଲେଇ ବନି ଲୋ, ମୋର୍ କସି ଜନି ଲୋ ବନି, କଥାଟେ କହୁଛେଁ ଶୁନ। ଏ ମୋର୍ ଗେହ୍ଲେଇ ବନି ଲୋ, ମୋର୍ କସି ଜନି ଲୋ ବନି, କଥାଟେ କହୁଛେଁ ମାନ। ଏ ନନୀ। ଆଗୋ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ଆର୍ ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି ତୁଇ ଅର୍ପି କରୁଥିବୁ କର୍ମ। ଏ ନନୀ, ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି ତୁଇ ଅର୍ପି କରୁଥିବୁ କର୍ମ। ଆଗୋ ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ଆର୍ ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି ତୁଇ ଅର୍ପି କରୁଥିବୁ କର୍ମ। ଆର୍ ଇଟା ପରେ ଘରକର ବିଧି ବିଧାନ, ଆର୍ ଇଟା ପରେ ଘରକର ବିଧି ବିଧାନ। ଏ ନନୀ, ତାପରେ କେନ୍ତା କରବ ଜାନିଛ? ଆଗୋ ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବ, ଶୋଇବ ଶୟନ ପର। ଇ ଧ୍ୟାନଟା କେନ୍ ଆଡ଼େ ଅଛେ? ଆର୍ ସ୍ୱାମୀ ନ ମାମୁ, ଇମାନେ କାଣା ହଜେଇ ହୁଜା ଦେଇଛନ୍ କାଁ ବୋଲୁଛେ? ଇ ମୋର୍ ବବାକୁ ନ ଖୋଜୁଥିବେ। ଆମର ତୁମର ପୁରା ବଉରି ହେଇଯିବେ କାଁ ବୋଲୁଛେ? ଆଗୋ ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବୁ, ଶୋଇବୁ ଶୟନ ପର। ଆର୍ ସ୍ୱାମୀ ନ ଉଠିବା ଆଗରୁ ଉଠିବୁ ଲୋ ବନି, ତୁଇ ସଜାଡ଼ିବୁ ତାର ଘର। ଏ ନନୀ, ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବ। ତାର ଅର୍ଥ ହେଲା, ସ୍ୱାମୀ ଖାଇଥିବାର ପାତ୍ରରେ ବା ଅଇଁଠା ଥାଳିରେ ଖାଇବ ଏବଂ ସ୍ୱାମୀଙ୍କ ନୁ ଟିକେ ଦୂରେ ଶୋଇବ। ଏ ନନୀ, ସ୍ୱାମୀ ନାଇଁ ଉଠିବାର ପୂର୍ବରୁ ଉଠିକରି ନୁଡ଼ା ଘଷା କରବ, ବାସନ ମାଜବ, ଝାଡୁ କରବ, ତମର ଘରର ଘରଣୀ ହିସାବରେ ନିତ୍ୟ କର୍ମ କରବ ନି କାଁ ଗୋ ମା? ଆଗୋ ସ୍ୱାମୀଙ୍କ ଭୁଞ୍ଜିବା ପାତ୍ରରେ ଭୁଞ୍ଜିବୁ, ଶୋଇବୁ ଶୟନ ପର। ଆର୍ ସ୍ୱାମୀ ନ ଉଠିବା ଆଗରୁ ଉଠିବୁ ଲୋ ବନି, ତୁଇ ସଜାଡ଼ିବୁ ତାର ଘର। ଆର୍ ଇଟା ପରେ ଘର କରା ବିଧି ବିଧାନ, ଆର୍ ଇଟା ପରେ ଘର କରା ବିଧି ବିଧାନ। ମୋର୍ ଗେହ୍ଲେ ବନି ଲୋ, ମୋର୍ କସି ଜନି ଲୋ ବନି, କଥାଟେ କହୁଛେଁ ଶୁନ। ଏ ମୋର୍ ଗେହ୍ଲେ ବନି ଲୋ, ମୋର୍ କସି ଜନି ଲୋ ବନି, କଥାଟେ କହୁଛେଁ ମାନ। ମାମୁଁ ଗୋ, ବୟୋଜ୍ୟେଷ୍ଠ ପିତା ସମାନ ଗୁରୁ ଆଜ୍ଞା ଗୁଟେ ଆସିକରି ମନମୁଗ୍ଧ କରି କିଛି ମୁଦ୍ରା ଅର୍ପଣ କରିଛନ୍। ସେ ମା ଆଦି ଶକ୍ତି ଆଦି ନାରାୟଣୀ ସ୍ୱରୂପା ମହିମା ସେ ଦୁର୍ଗା ସବୁବେଲେ ତାଙ୍କର ପନତାନିରେ ଘଣ୍ଟ ଘୁଡ଼େଇ ରଖିଥାନ୍। ବଲ ଆନନ୍ଦେ ଏକବାର। ତାଙ୍କର ସାଙ୍ଗେ ସାଙ୍ଗେ ତାଙ୍କର ସହ ପରିବାରକେ ଏବଂ ଇନେ ଯେତ୍କି ଉପସ୍ଥିତ ଅଛନ୍ ଆମର ଦର୍ଶକ ଦର୍ଶିକାମାନଙ୍କୁ ସେ ମା ମାହେଶ୍ୱରୀ ଆଦି ନାରାୟଣୀ ଦୁର୍ଗା ସବୁବେଲେ ତାଙ୍କର ପନତାନିରେ ଘଣ୍ଟ ଘୁଡ଼େଇ ରଖିଥାନ୍। ବଲ ଆନନ୍ଦେ ଏକବାର। ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଉ, ବଲ ଆନନ୍ଦେ ଏକବାର। ଦୁର୍ଜୟ ସୁଖ ପ୍ରାପ୍ତି ହେଉ, ବଲ ଆନନ୍ଦେ ଏକବାର। ମନସ୍କାମନା ପୂର୍ଣ୍ଣ ହେଉ, ବଲ ଆନନ୍ଦେ ଏକବାର। ଏଇ ନନି, ତାପରେ କେନ୍ତା କରବ ଜାନିଛ? କେନ୍ତା କରବି ଲୋ? ଆଗୋ ଶାଶୁ ଶ୍ୱଶୁର ତୋର ଇଷ୍ଟ ଦେବତା ଯେ, ସର୍ବ ସମ୍ପଦର ଖଣି। ଆର୍ ଶାଶୁ ଶ୍ୱଶୁରକେ ତୋର ମାନି ଚଲୁଥିବୁ, ସେ ଯେ ଘରର ଦେବତା ମଣି। ଏ ନନି, ଶାଶୁ ଶ୍ୱଶୁରକେ ତୁମର ମାନି ଚଲୁଥିବ। କାହିଁ ଲାଗି ଜାନିଛ? ଯେହେତୁ ତୁମର ପିତା ମାତାକେ ଛାଡ଼ି କରି ପରର ଘରକେ ଖଟି ଯିବ, ପରର ଘରକେ ବୋହୂ ହେଇକରି ଯିବ, ନିଶ୍ଚିତ ଶାଶୁଟି କିମ୍ବା ଶ୍ୱଶୁରଟି ପାଇବ। ଏ ନନି, ଘରେ ଥିଲା ବେଳକେ ତୁମର ପିତା ମାତାକେ ଯେନ୍ତା ସ୍ନେହ ଆଦର କରୁଥିଲ, ସେନେ ତୁମର ଶାଶୁ ଶ୍ୱଶୁରକେ ଆଦର ଗଦର କରବ। ତେନେ ଯାଇକରି ଗୁଟେ ଭଲ୍ ବୁହାରୀ ହେଇପାରବ ବା ଭଲ୍ ଘରଣୀଟେ ହେଇପାରବ, ନାଇଁ କାଁ ଗୋ ମାମୁଁ? ଓଇ, ଆଗୋ ଶାଶୁ ଶ୍ୱଶୁର ତୋର ଇଷ୍ଟ ଦେବତା ଯେ, ସର୍ବ ସମ୍ପଦର ଖଣି। ଆର୍ ଶାଶୁ ଶ୍ୱଶୁରକେ ତୋର ମାନି ଚଲୁଥିବୁ, ସେ ଯେ ଘରର ଦେବତା ମଣି। ଆର୍ ଇଟା ପରେ ଘର କରା ବିଧି ବିଧାନ, ଆର୍ ଇଟା ପରେ ଘର କରା ବିଧି ବିଧାନ। ମୋର୍ ଗେହ୍ଲେ ବନି ଲୋ, ମୋର୍ କସି ଜନି ଲୋ, କଥାଟେ କହୁଛେଁ ଶୁନ। ଏ ନନି, ତାପରେ ଯେତେବେଲେ ତୁମର ପିତା ମାତାକେ ଛାଡ଼ି କରି ଗଲେ, ସେନେ ଶାଶୁ ଶ୍ୱଶୁର ପାଇବ, ଏବଂ ତୁମର ଭାଇ ବହିନକେ ଛାଡ଼ି କରି ଗଲେ, ସେନେ ନିଶ୍ଚୟ ଗୁଟେ ଗେହ୍ଲେ ନନ୍ଦଟେ ପାଇବ, ଆର୍ ଗୁଟେ ଲକ୍ଷ୍ମଣ ପରି ଦିଅରଟେ ପାଇବ। ଏ ନନି, ଯେହେତୁ ଘରେ ଖଡ଼ିଗୁନା ଗୁଟେ ଗୁଟେ ଥିଲେ, ନିଶ୍ଚୟ ଟିକେ ଖଡ଼ ଖଡ଼ କରସି। ହେନ୍ତା ଯଦି ନନ୍ଦ ଦିଅରଟେ ଅଛନ୍, ଭାଉଜଙ୍କର ସାଙ୍ଗେ ଟିକେ ହେଲେ ଝଗଡ଼ା ବାହାରସି। ଏ ନନି, ହେଲେ ତାକର କଥାକେ ତମେ କେଭେ ବି ନାଇଁ ବୁଝବ। ଏ ନନି, ଯେହେତୁ ତମେ ଘରର ଘରଣୀ, ତାଙ୍କର ଘରର ଲକ୍ଷ୍ମୀ, ତମେ ତାଙ୍କର ମା ସମାନ, ନାଇଁ କାଁ ଗୋ ମାମୁଁ? ଏ ଭାଉଜର ଅନ୍ୟତମ ନାଁ ହଉଛି ମା। ତ ହେନ୍ତା ତମ ନନ୍ଦ ଦିଅର ଯଦି କଲିକଜ୍ଜା କରବେ, ତମେ ତାକର କଥାକେ ନାଇଁ ବୁଝବ, ତାଙ୍କୁ ବୁଝାବ। କେନ୍ତା କରି ବୁଝାବ ଜାନିଛ? କେନ୍ତା କରି ଲୋ? ଆଗୋ ନଣନ୍ଦ ଦିଅର କଲିଆ ଚରିଲେ, କରିବ ସ୍ନେହ ଆଦର। ଆର୍ କିଛି ଦିନ ସେ ଯେ ତୋ ଗୃହରେ ରହି ଚାଲିଯିବ ଶାଶୁ ଘର। ଏ ନନି, ତମେ ଯେନ୍ତା ତମର ସହ ପରିବାରକେ ଛାଡ଼ି କରି ଆଉ ଗୁଟେ ଘରକେ ଆସିଛ, ଠିକ୍ ହେନ୍ତା ତମର ନନ୍ଦ ଘରେ କୁନୁଆ ହିସାବରେ ତମର ଘରେ ଥିବେ। କିଛି ଦିନ ଲାଗି ନାଇଁ କାଁ ଗୋ ମାମୁଁ, ଆଜି ଜୀବନ କାଲକେ ନାଇଁ, ବାସି ଥିରକେ ଆସିଲେ ନାଇଁ। ଏ ନନି, କିଛି ଦିନ ଗଲା ପରେ ସେ ବି ତମକୁ ଛାଡ଼ି କରି ଆଉ ଗୁଟେ ଘରକେ ଖଟି ଯିବେ, ଆଉ ଗୁଟେ ଘରକେ ବହ ହେଇକରି ଯିବେ। ସେଥିର୍ଲାଗି କେବେ ବି ତମର ନଣନ୍ଦର ସାଙ୍ଗେ ଝଗଡ଼ା ନାଇଁ କରବ। ଯଦି ବି ଝଗଡ଼ା ହଉଛ, ପହେଲା ତମେ ମନାବ ନି କାଁ ଗୋ ମା? ଆଗୋ ନଣନ୍ଦ ଦିଅର କଳି ଆଚରିଲେ କରିବ ସ୍ନେହ ଆଦର। ଆର୍ କିଛି ଦିନ ସେ ଯେତ ଗୃହରେ ରହି ଚାଲିଯିବ ଶାଶୁ ଘର। ଆର୍ ଇଟା ପରେ ଘର କରା ବିଧି ବିଧାନ, ଆର୍ ଇଟା ପରେ ଘର କରା ବିଧି ବିଧାନ। ମୋର୍ ଗେହ୍ଲେ ମଣି ଲୋ, ମୋର୍ ଖୁସି ଜନି ଲୋ, ବଡ଼ି କଥାଟେ ଶୁନ। ଏ ମୋର୍ ଗେହ୍ଲେ ମଣି ଲୋ, ମୋର୍ ଖୁସି ଜନି ଲୋ, ବଡ଼ି କଥାଟେ କହୁଛେଁ ମାନ। ଚେନରେ, କେନ୍ତା ହେଲା, ମାମୁଁ ଘରକେ କହିଛେଁ ନାଇଁ ଛାଡ଼ବେ ନ ବୋଲି? ମାମୁଁ ଗୋ, ନାଇଁ ଛାଡ଼ବ ପିଲା। ଛେ ମାମୁଁ ଗୋ। ସରି ଯାଇଛି। ଖାଲି ସମ୍ବଲପୁରୀ, ସମ୍ବଲପୁରୀ ବୋଲୁଛନ୍ ଯେନ୍ ଆଜ୍ଞା ବି ଆସଲେ। ନିଶ୍ଚୟ ତାକର ମନକେ ଉସତ କରିଦେମା ନାଇଁ କାଁ? ନାଲେ ଫେର୍ ହୁଡ଼ୁଥିବେ। ଛେ ପିଲା। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ମାମୁଁ ଗୋ, ଇ ଗୀତକେ ବି କିଏ ଲେଖିଛନ୍ ଜାନିଛ? ସେହି ମୋର୍ ବଡ଼ଖା ଦାଦା, ମୋର୍ ବୟୋଜ୍ୟେଷ୍ଠ ଗୁରୁ ସମାନ ସନାତନ ବେଡ଼ା ଆଜ୍ଞା ଲେଖିଛନ୍ ଗୋ ମାମୁଁ। ଆର୍ ଗଲା ବେଲେ ମତେ ହେବା ଅଝୁର, ଏ ମାମୁଁ ଗୋ ମୋର। ଆର୍ କେନ୍ତା କରିନୁ ଏକେଲା ଯିମୁ ମୋର୍ ମାମୁଁ ଗୋ। ନେଇ ଛାଡ଼ ଗୋ ଖଣ୍ଡେ ଦୂର। ହେଇଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ଆମକୁ ହେବା ଅଝୁର, ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ଆମକୁ ହେବା ଅଝୁର, ଏ ମାମୁଁ ମୋର, ହାୟ ଗୋ ପିଲା ରେ ମୋର। ଇସ୍, ଆର୍ କେନ୍ତା କରିନୁ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ମୋର୍ ମାମୁଁ ଗୋ, କେନ୍ତା କରିନୁ ଏକେଲା ଯିମୁ, ନେଇ ଛାଡ଼ ଗୋ, ନେଇ ଛାଡ଼ ଗୋ, ନେଇ ଛାଡ଼ ମା ଟିକେ ଦୂର। କାଁ ହଉଛେ? ପିଲା, କାହିଁ ଲାଗି ନାଇଁ ଛାଡ଼ ବୋଲୁଛ ଜାଣିଛ? ଆଗୋ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଇ ଗାଁ ପିଲେ ବଡ଼େ ଉତ୍ପତିଆ, ଉଠେଇ ନେବେ ଗୋଇନୁ। ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ। ଗାଁ ପିଲେ ହେ ବଡ଼େ ଉତ୍ପତିଆ ଉଠେଇ ନେବେ ଗୋ। ତୋର ପାହା ତଲେ ମୁଡ଼ିଆ ମାରୁଛେଁ, ତୋର ପାହା ତଲେ ଗୁହାରି କରୁଛେଁ, ତୋର ପାହା ତଲେ ମୁଡ଼ିଆ ମାରୁଛେଁ, ତୋର ପାହା ତଲେ ଗୁହାରି କରୁଛେଁ। ଏ ଆମେ କରୁଛୁ ଲଖେ ଜୁହାର। ଆର୍ କେନ୍ତା କରି ନୁ ଏକଲା ଯେ ନେଇ ଛାଡ଼ବ ବଡ଼େ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ନୁ ଏକଲା ଯେ ନେଇ ଛାଡ଼ବ, ନେଇ ଛାଡ଼ବ, ନେଇ ଛାଡ଼ ମା ଟିକେ ଦୂର। ସେ ମାମୁଁ ଗୋ, ମୁଇଁ ଭାରି ବିବାହିତା ନାରୀ। ତମେ ତ ଦେଖୁଛ ମୋ ଆମନ ନନୀର ଗୁଲଗୁଲା ଚେହେରାକେ। ଇଥର ଇଟା 17 ଯାଇକରି 18 ଚାଲୁଛେ ଗୋ ମାମୁଁ। ହଏ, ଖାଏ ନାଇଁ ଛାଡ଼ଲା କାହିଁ ସେ ବୋଲୁଛେଁ? କାହିଁ ଲାଗି ନାଇଁ ଛାଡ଼, ନାଇଁ ଛାଡ଼ ବୋଲୁଛେଁ ଜାଣିଛ ଗୋ ମାମୁଁ? ଇଥିର୍ ଲାଗି ଗୋ ପିଲା, ମତେ ଏନ୍ତାଟା ବଡ଼ା ଡର ଲାଗ୍ସି। ଆର୍ ଫୁଲ୍ ଫୁଟିଥିଲେ ଭମର ମାନେ ହେଉଥିସନ ଚାବୁହା। ଯୁବକ ପିଲାମାନେ ବଡ଼େ ଉତ୍ପତିଆ ଲାଗୁଛେ ହୋ ଚାବୁହା। ଆର୍ ଫୁଲ୍ ଫୁଟିଥିଲେ ଭମର ମାନେ ହେଉଥିସନ୍ ତରା ତରା। ହେଇ ଯେ ଉଛୁର ଲାଗୁଛେ ବଡ଼ର, କିଏ ନାଇଁ ମୋ ସାହାରା। ତୋର ପାହା ତଲେ ଗୁହାରି କରୁଛେଁ, ତୋର ପାହା ତଲେ ମୁଡ଼ିଆ ମାରୁଛେଁ, ତୋର ପାହା ତଲେ ଗୁହାରି କରୁଛେଁ, ତୋର ପାହା ତଲେ ମୁଡ଼ିଆ ମାରୁଛେଁ। ହେ ସୁଦାମ, ହେ ସୁଦାମ ଦା ଟିକେ ହେଲେ ନାଇଁ ଛାଡ଼ବେ କାଁ ବୋଇଲେ? ମୁହଁକେ ପାଖେ ମୁଡ଼ି ଦେଇଛନ୍ ଗୋ ମାମୁଁ। ଆର୍ କାହାକେ କହିଲେ ନାଇଁ ଛାଡ଼ବେ ବୋଲୁଛେ। ଆର୍ କେନ୍ତା କରି ନୁ ଏକଲା ଯିମୁ, ନେଇ ଛାଡ଼ବ ଘରେ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ନୁ ଏକଲା ଯିମୁ, ନେଇ ଛାଡ଼ବ, ନେଇ ଛାଡ଼ ମା, ନେଇ ଛାଡ଼ ଗୋ ଟିକେ ଦୂର। ଛି ମାମୁଁ ଗୋ, ଆର୍ ଅନ୍ଧାର ରାତି ଗୋ ମାମୁଁ ମୋର୍ ଦୁଲୁକେ ଛାତି। ଇ ଗୀତ୍କେ ଫେର୍ କିଏ ଲେଖିଛନ୍ ଜାନିଛ? ଇଟା ବି ସେ ବୟୋଜ୍ୟେଷ୍ଠ ଗୁରୁ, ମୋର୍ ବଡ଼ ଭାଇ ସନାତନ ମିଡ଼ା ଆଜ୍ଞା ଗୋ ମାମୁଁ। ଆର୍ ଦୁଲୁକେ ଛାତି ଗୋ ମାମୁଁ ମୋର୍ ଦୁଲୁକେ ଛାତି। ଅନ୍ଧାର ରାତି ଗୋ ପିଲା ମୋର୍ ଦୁଲୁକେ ଛାତି। ଲାଗୁଅଛେ ମତେ ଡର, ଲାଗୁଅଛେ ମତେ ବଡ଼ ଡର। କାହିଁ ଲାଗି ଜାନିଛ? ଇ ଯୁବା ଗାଁର ପିଲାମାନେ ଜୁଗିଥିସନ୍ ସବୁ ଠାନେ ଗୋ ପହର। ଇ ଯୁବା ଗାଁର ରସିଆମାନେ, ଇ ଯୁବା ଗାଁର ଧନମାନେ, ଇ ଯୁବା ଗାଁର ହିରୋମାନେ ଜୁଗି ଅଛନ୍ ସେନେ ଗୋ ପହର। କାନ୍ ତନକେ ଆସୁଛେ ନା କାଁ କରୁଛ ଜାନିଛ? କିଏ ଦେସି ଲଭ୍ ଲେଟର, କିଏ ମାଗସି ମତେ ନମ୍ବର, କିଏ ହାତ କାଟି ଦଉଛେ ଗୋ, କିଏ ଖାଇ ଦେସି ଜହର। କିଏ ଦେସି ଲଭ୍ ଲେଟର, କିଏ ଦେସି ଫୋନ୍ ନମ୍ବର, କିଏ ହାତ କାଟି ଦଉଛେ ମା, କିଏ ପିଇ ଦେସି ଜହର। ବହୁତିଆ ମୁଇଁ ଗୁଫା ମନ୍ଦାର, ବହୁତିଆ ମୁଇଁ ଗୁଫା ମନ୍ଦାର। ଆର୍ ଇ ଗାଁର ପିଲାମାନେ ହେ, ହେ, ଯୁବା ଗାଁର ପିଲାମାନେ ଜୁଗି ଅଛନ୍ ସେନେ ଦୁଇଟି ପହର। ଇ ଗାଁର ପିଲାମାନେ, ଧୁମରାମାନେ, ବୁଢ଼ାମାନେ, ଇ ଯୁବା ଗାଁର ହିରୋମାନେ ଜୁଗି ଅଛନ୍ ସବୁଠାନେ ଦୁଇଟି ପହର। ବୋଲୋ ବୃନ୍ଦାବନ ବିହାରୀ ଲାଲ କି। ଏ ନନି, ତମେ ହେଲେ ଟିକେ କୁହ ନା, କାଜି ମନ ପଡୁଛେ।